ଏଟା ଦେଖୁନ୍, ପୁରା ମୋଷ୍ଟ ଡିମାଣ୍ଡିଂ ଆଉ ପୁରା ୟୁନିକ୍ କଲେକ୍ସନ ହେ। ଆଉ ଭାଇରାଲ କଲେକ୍ସନ। ପୁରା ଭାଇରାଲ କଲେକ୍ସନ ହେ। ବହୁତ ସୁନ୍ଦର। ପୁରା ବହୁତ ଟ୍ରେଣ୍ଡରେ ବି ଚାଲିଛେ ଡିଜାଇନ, କଲର, କୁର୍ତ୍ତି, ଏଟା ଗାଉନଟା। ଦେଖୁନ୍, ଏଟା 40 ସାଇଜରେ ଅଛେ। 40 ସାଇଜରେ ଅଛେ। ହଁ, ଆଉ ତାର ପ୍ରାଇସ୍ ରହେବା ମାତ୍ର 1300 ଟଙ୍କା। ଦେଖୁନ୍, ଏଟା ପୁରା ବୋଥ୍ ସାଇଡ୍ ୱାର୍କରେ ଅଛେ। ମାତ୍ର 1300 ଟଙ୍କା, ଦେଖୁନ୍। 1300 ଟଙ୍କା। ଦେଖୁନ୍, ବୋଥ୍ ସାଇଡ୍ ୱାର୍କ, ମାତ୍ର 1300 ଟଙ୍କା। ଇ ଟାଇପର କଲେକ୍ସନ ଆପଣ ଯଦି ଡିଜାଇନ କରି ସିଲେଇ କରିବେ, କିଛି ନା ହେଲେ ବି 3000, 4000 ଟଙ୍କା ଖର୍ଚ୍ଚ ହେବା, ଲେକିନ୍ ଦେଖୁନ୍ ଆମର ରେମଣ୍ଡା ସେ 999ରେ। 999ରେ ଦେଖୁନ୍। ଆଉ ବହୁତ ଲୋକ ମଗଉଛନ୍, ଆଉ ଯେନ୍ ମାନେ ନଉଛନ୍ କିନି, ବହୁତ ହି ଖୁଶ ହେଇଯାଉଛନ୍, ଏତ୍କି ବଢ଼ିଆ କ୍ୱାଲିଟିର, ଏତ୍କି ଶସ୍ତାରେ ଦଉଛନ୍ ଯେ ପୁରା ଯିଏ ବି ନଉଛେ 5 ଷ୍ଟାର ରେଟିଂ ଦଉଛେ। ଆପଣ ମାନେ ବି ଥରେ ମଗେଇ ଦେଖୁନ୍, ଜାଣି ପକାବେ କେନ୍ତା କ୍ୱାଲିଟିର, କେତେ ଶସ୍ତାରେ ମିଲୁଛେ ଯେ। ଏଟା ବି ଦେଖୁନ୍, 40 ସାଇଜରେ। ଅଶ୍ବିନୀର ଜ୍ୟାକେଟ ଟାଇପର। ହଁ, ଅଶ୍ବିନୀ ଜ୍ୟାକେଟ ଟାଇପର ଅଛେ। ଏଟା ବି ପଲେଇ ଆସବା 999ରେ। ଏଟା ଦେଖୁନ୍, ମାତ୍ର 999 ଟଙ୍କାରେ ଦେଖୁନ୍। ପ୍ରାଇସ୍ ବି ରହେବା 999। ଏଟାର ପ୍ରାଇସ୍ ଦେଖୁନ୍, ମାତ୍ର 999ରେ ଆପଣ ପାଇବେ। ଆଉ ଏଟା ଦେଖୁନ୍, ଧଡ଼ିରେ ସପ୍ଟା ଟାଇପର, ଆଉ ଜ୍ୟାକେଟ ବି ସପ୍ଟା ଟାଇପର ଡିଜାଇନ ହେଇଛେ। ଏ ଦେଖୁନ୍, ଅଶ୍ବିନୀ ଟାଇପର ଡିଜାଇନ କରା ହେଇଛେ, ଆଉ କଲର ବି ଦେଖୁନ୍, ସପ୍ଟା ଟାଇପର ଡିଜାଇନ, ଆଉ ମାଛ ଧଡ଼ି ଅଛେ ତଲେ ଦେଖୁନ୍। ଏଟା ଦେଖୁନ୍, 40 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ରହେବା 999। ଏଟା ବି ଦେଖୁନ୍, ମାତ୍ର 999 ଟଙ୍କା। ଦେଖୁନ୍, କେତେ ବଢ଼ିଆ ସମ୍ବଲପୁରୀ ଗାଉନ। ଆଉ ସବୁ ଆପଣ ଏତ୍କି ଶସ୍ତାରେ କାହିଁ ଖୋଜି ଆସନ୍ ବି ନା ପାନ୍, ପୁରା ହୋଲସେଲ। ଏଟା ଦେଖୁନ୍, 42 ସାଇଜ ଅଛେ। ଏଟାର ପ୍ରାଇସ୍ ବି ରହେବା 999। ଏଟା ଦେଖୁନ୍, ଟିକେ ଏସ୍ ଟାଇପର ଡିଜାଇନ କରା ହେଇଛେ। ହଁ। 999ରେ ଆପଣମାନେ ପାଇଯିବେ, 999 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା। ଏଟା ଦେଖୁନ୍, 40 ସାଇଜରେ ଅଛେ। ହ୍ୱାଇଟ କଲର ଅଛେ। ହ୍ୱାଇଟ କଲରରେ, ଏଟା ବି ପଲେଇ ଆସବା 999ରେ। ମାତ୍ର 999 ଟଙ୍କା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଟା ମୁଇଁ ତ 3500, 3000 ହେଇଥିବା ବହି ଭାବୁଥିଲି। ଦେଖୁନ୍, ଯେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, 999। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁର। ତାକର ଦୁକାନେ ଖାଲି ସମ୍ବଲପୁରୀ ଡ୍ରେସ୍, କୁର୍ତ୍ତି, ରେଡି ଟୁ ୟୁଜ୍ ସବୁ ମିଲି ଯାସି, ଆଉ ବହୁତ ହି ଶସ୍ତା ଦାମରେ। କେନ୍ସି ଏରିଆନୁ, କେନ୍ସି ଜାଗାନୁ ଖୋଜି ଆସୁନ୍, ଏତ୍କି ଶସ୍ତାରେ ଇ କ୍ୱାଲିଟିର ଡ୍ରେସ୍, ଇ ଜିନିଷ ମାନେ ଆପଣ ଦେଖବାର୍ ଲାଗି ନା ପାନ୍। ଆଉ ବହୁତ ଆପଣମାନେ ପସନ୍ଦ କରୁଛନ୍ ତାଙ୍କର ଭିଡିଓ ଦେଖବାର୍ ଲାଗି। ପ୍ରତ୍ୟେକ ହପ୍ତା ତାଙ୍କର ଭିଡିଓ ଗୁଟେ ଗୁଟେ ଆସୁଛେ, ଆଉ ବହୁତ ଶସ୍ତା ଶସ୍ତା ଦାମରେ ମିଲୁଛେ। ଯେନ୍ ମାନେ ଖୋଜୁଛନ୍ ଡ୍ରେସ୍ ମାନେ ଶସ୍ତା ଦାମରେ, ବେଷ୍ଟ ଦୁକାନ ହେ, ପୁରା ବେଷ୍ଟ କ୍ୱାଲିଟିର ମିଲି ଯାସି। ତ ଆଜିକା ବି ହେନ୍ତା ଖାସ୍ ଖାସ୍ କଲେକ୍ସନ ଆସିଯାଇଛେ। ପ୍ରତ୍ୟେକ ହପ୍ତା ତ ସବୁ ଅପଡେଟେଡ୍ ଭିଡିଓ ଆନୁଛୁ, ଆଉ ଆଜିକା ବି ହେନ୍ତା ଅପଡେଟେଡ୍ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ଜାଗାରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍। ରେମଣ୍ଡା ଗାଁନୁ ଦେଖମା ଖାସ୍ ଡ୍ରେସ୍ ମାନେ ଅଞ୍ଜଲି ମେହେରଙ୍କର ଦୁକାନରୁ। ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ କିଛି ଏନ୍ତା ହିସାବେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ ଡ୍ରେସ୍, କୁର୍ତ୍ତି ମାନେ ସବୁ ଦେଖୁନ୍ ହ୍ୟାଙ୍ଗିଂ କରିକି ବି ରଖିଦେଇଛନ୍। ଦେଖୁନ୍ ନା, ତାଙ୍କର ଦୁକାନର ନାଁ ହେଲା ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଆଉ ତାଙ୍କର ନାଁଟା ହେଲା ଅଞ୍ଜଲି ମେହେର। ଆଉ ଦେଖୁନ୍, A1 କ୍ୱାଲିଟିର ସମ୍ବଲପୁରୀ ସବୁ କୁର୍ତ୍ତି ଡ୍ରେସ୍ ଆଭେଲେବଲ୍ ଅଛେ। ଦେଖୁନ୍, ତାଙ୍କର ପ୍ରପର ଆଡ୍ରେସ୍ ସବୁ ଲେଖା ହେଇଛେ ବ୍ୟାନରରେ। ଆଉ ଆଜିର କଲେକ୍ସନ ଯେନ୍ଟା ଦେଖମା ଭିଡିଓରେ, ଦେଖୁନ୍, ସବୁ କଲେକ୍ସନ ସଜେଇକି ରଖିଦେଇଛନ୍। ତ ଯାଉଁ ତାଙ୍କରନୁ ପଚରାମା। ତ ମ୍ୟାଡମ୍, ଫେର୍ ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ୍ ଫେର୍ କହିଦଉନ୍। ମୋର୍ ନାଁ ହଉଛେ ଅଞ୍ଜଲି ମେହେର, ଆମର୍ ଦୁକାନର ଆଡ୍ରେସ୍ ହଉଛେ ରେମଣ୍ଡା, ନିୟର ୟୁକୋ ବ୍ୟାଙ୍କ ପାଖେ ଆମର। ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ଆଉ ଡିଷ୍ଟ୍ରିକ୍ଟଟା ରହୁଛେ ବରଗଡ଼। ବରଗଡ଼। ଆଉ ବ୍ଲକଟା ହଉଛେ ଭେଡ଼େନ। ଆଉ ରେମଣ୍ଡା ୟୁକୋ ବ୍ୟାଙ୍କର ପାଖେ ବେଲେ ଆପଣମାନେ କୁଷ୍ଟାପଡ଼ା ଯିବାର ବି ନା ପଡ଼େ। ରେମଣ୍ଡା ଭେଡ଼େନ ରାସ୍ତାରେ ରେମଣ୍ଡା ୟୁକୋ ବ୍ୟାଙ୍କନୁ ଜଷ୍ଟ 20-30 କଦମ ଆଗକେ ଲେଫ୍ଟ ସାଇଡ୍‌ରେ ହିଁ ଦୁକାନ ପଡ଼ବା। ଯଦି ବି ଯେନ୍ ମାନେ ଆସୁଛନ୍ ଜାନି ବି ନା ପାରଲେ, ତାଙ୍କର ମୋବାଇଲ ନମ୍ବର ଯେନ୍ ଦିଆ ହେଇଛେ, କଲ୍ କରବେ ବେଲେ ନିଜେ ଯାଇକି ରିସିଭ୍ କରିକି ଆନବେ। ଆଉ ଯେନ୍ ମାନେ ବରଗଡ଼ରୁ ଆଉଛନ୍, ଆମର ରେମଣ୍ଡା ଗାଁ 20 କିଲୋମିଟର ପଡ଼ବା, ସମ୍ବଲପୁର ସାଇଡ୍‌ନୁ 40 କିଲୋମିଟର ପଡ଼ବା। ଆଉ ଯେନ୍ ମାନେ ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ଆରାମ ସେ ଅନଲାଇନ୍ ମଗେଇକରି ନେଇ ପାରବେ। ଯେନ୍ସିଟା ବି ଡ୍ରେସ୍ କୁର୍ତ୍ତି ଦେଖା ହେବା, ସ୍କ୍ରିନଶଟ କରୁନ୍, ଆଉ ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗାଲେ 3ରୁ 4 ଦିନ ଭିତରେ ଯେନ୍ସି ଏରିଆର ବି ଥାଉ, ଆପଣଙ୍କ ନିକେ ଡ୍ରେସ୍‌ଟା ପହଞ୍ଚି ଯିବା। ତ ଏଟା ଥିଲା ପ୍ରୋସେସ୍। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍ ଦେଖମା? ଆଜି ଆମେ ଦେଖମା ଡ୍ରେସ୍ ସେଟ୍ ମାନେ କୁର୍ତ୍ତି ଗାଉନ୍ କଲେକ୍ସନ୍ ସ୍ପେଶାଲ ରହେବା। ଡ୍ରେସ୍ ସେଟ୍ ମାନେ, ଡ୍ରେସ୍ କଲେକ୍ସନ୍ ମାନେ କୁର୍ତ୍ତି ଗାଉନ୍ କଲେକ୍ସନ୍, ସ୍ପେଶାଲ କଲେକ୍ସନ୍ ମାନେ ରହେବା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ୍। କଲେକ୍ସନ୍ ଦେଖମା। ଦେଖୁନ୍, ଏଟା ଡ୍ରେସ୍ ସେଟ୍ ରହେବା। ରାମା ଗ୍ରୀନ କଲରରେ ଅଛେ। ଏଟା ତାର ପ୍ୟାଣ୍ଟ ଆଉ ଦୁପଟ୍ଟା ରହେବା ଗ୍ରେ କଲରରେ ସେଟ୍। ଆର୍ ଇତାର ପ୍ରାଇସ୍ ରହେବା ମାତ୍ର 750 ଟଙ୍କା। 750 ଟଙ୍କା। ଦେଖୁନ୍, ଡ୍ରେସ୍ ସେଟ୍ ବି ମିଲି ଗଲା ଦେଖୁନ୍। ତାର ଆଉ ଗୁଟେ ଏଟା କଲର ଅପସନ୍ ଅଛେ। ଏଟା ଫାର୍ଷ୍ଟ ଟାଇମ୍ ଆମେ ଦେଖଲା ନେ ଡ୍ରେସ୍ ସେଟ୍। ହଁ, ଏଟା ଫାର୍ଷ୍ଟ ଦେଖୁଛୁଁ ଭିଡିଓରେ। ଏଟା ଗୁଟେ ପିଙ୍କ କଲରରେ ତାର ପଲେଇବା କଲର ଅପସନରେ। ଏଟା ଗୁଟେ ଦେଖୁନ୍ ପର୍ପଲ କଲରରେ ଅଛେ। ଆଉ ୟେଲୋ କଲର ତାର ଏନ୍ତା ଦୁପଟ୍ଟା ପ୍ୟାଣ୍ଟ ସେଟ୍ ପଲେଇ ଆସବା। ପୁରା ମ୍ୟାଚିଂ ସେଟ୍। ମ୍ୟାଚିଂରେ। ଆ ଇତାର ପ୍ରାଇସ୍‌ଟା ରହେବା 850 ଟଙ୍କା। ମାତ୍ର 850 ଟଙ୍କା। ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଡ୍ରେସ୍ ସେଟ୍ ମାନେ ଦେଖୁନ୍, ଆପଣମାନେ ନେଇ ପାରବେ ଖାସ୍। ଏଟା ଗୁଟେ ଦେଖୁନ୍ ରେଡ୍ କଲରରେ ଅଛେ। ଏଟା ତାର ପ୍ୟାଣ୍ଟ ଆଉ ଦୁପଟ୍ଟା ପଲେଇ ଆସବା, ଏଟା ଡ୍ରେସ୍ କପଡ଼ାଟା ରହେବା। ଆଉ ଇତାର ପ୍ରାଇସ୍ ପଲେଇବା ମାତ୍ର 850 ଟଙ୍କା। ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ଆପଣ ଅନଲାଇନ୍ ମଗେଇ ପାରବେ କି ତାଙ୍କ ଦୁକାନକେ ଆସିକି ନେଇ ପାରବେ। ଦେଖୁନ୍। ଏଟା ଆଉ ଗୁଟେ ଦେଖୁନ୍, ଏଟା ବ୍ଲୁ କଲର ଟାଇପର ଅଛେ, ପ୍ୟାଣ୍ଟ ଆଉ ଓନ୍ନି କପଡ଼ାଟା ଦେଖୁନ୍। ବହୁତ ସୁନ୍ଦର। ଆଉ ଏଟା ଡ୍ରେସ୍ କପଡ଼ା ପଲେଇ ଆସବା, ବୁଟା ହିସାବେ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା 850 ଟଙ୍କା। ମାତ୍ର 850 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, କେତେ ସୁନ୍ଦର କଲେକ୍ସନ୍। ଏଟା ଗୁଟେ ଦେଖୁନ୍ ମେରୁନ୍ କଲରରେ ଅଛେ। ଇତାର ପ୍ରାଇସ୍ ବି ରହେବା 850 ଟଙ୍କା ଦେଖୁନ୍। ମାତ୍ର 850 ଟଙ୍କା। ହଁ, ଏଟା ଦେଖୁନ୍ ତାର ପ୍ୟାଣ୍ଟ ଆଉ ଦୁପଟ୍ଟା ଏ। ବହୁତ ସୁନ୍ଦର। ଏଟା ତାର ଡ୍ରେସ୍ କପଡ଼ା ହେନ୍ତା କିଛି ଡିଜାଇନର ପଲେଇ ଆସବା। ମାତ୍ର 850 ଟଙ୍କା। ମାତ୍ର 850 ଟଙ୍କା ଲେଖା। ଦେଖୁନ୍, ଏକ ସେ କଲେକ୍ସନ ସବୁ ନୂଆ ନୂଆ ଡିଜାଇନ ଆସିଯାଇଛେ। ଆମେ ତ ଭିଡିଓରେ ଖାଲି ଟିକେ ଖାଲି ଆପଣଙ୍କୁ ଦେଖେଇ ଦଉଛୁ, ଯଦି ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ହଁ, ପୁରା ଫଟୋ ମାଗଲେ ବି ମିଳିଯିବା। ଏଇଟା ଦେଖୁନ୍, ଗ୍ରୀନ କଲରରେ ଅଛି ପ୍ୟାଣ୍ଟଟା, ଦୁପଟ୍ଟାଟା। ଆଉ ଏଇଟା ମେରୁନ କଲର, ଗ୍ରୀନ କଲର କମ୍ବିନେସନରେ ଅଛି ଡ୍ରେସ କପଡ଼ାଟା। ଆଉ ଇତାର ପ୍ରାଇସଟା ରହିବା ମାତ୍ର 1000 ଟଙ୍କା, ଦେଖୁନ୍। ମାତ୍ର 1000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ ଆଉ ବହୁତ ହି କ୍ୱାଲିଟି ବାଲା କଲେକ୍ସନ ଆଉ ରେଟ୍ ବି ବହୁତ ହି ଶସ୍ତା ଲାଗୁଛେ। ଗ୍ରୀନ ଆଉ ବ୍ଲାକ୍ କଲରରେ ରହିବା। ଏଟା ତାର ପ୍ୟାଣ୍ଟ ଆଉ ଦୁପଟ୍ଟା ପଲେଇ ଆସବା ଏନ୍ତା ଗ୍ରୀନ କଲରରେ। ଏଟା ଡ୍ରେସ କପଡ଼ାଟା ପଲେଇ ଆସବା। ଇତାର ପ୍ରାଇସ୍ ବି ରହିବା ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ପ୍ରାଇସ୍ ମାନେ। ଏଟା ଦେଖୁନ୍, ତାର କଲର ଅପସନ ପଲେଇ ଆସବା ଗୋଟେ ୟେଲୋ କଲରରେ। ସବୁ 1000 ଟଙ୍କା ଲେଖା ଏଟା ଦେଖୁନ୍। ହଁ। ଏଟା ଗୋଟେ ଦେଖୁନ୍, ବ୍ଲୁ କଲରରେ ଅଛେ। ଏଟା ତାର ହ୍ୱାଇଟ ଆଉ ବ୍ଲୁ କଲର କମ୍ବିନେସନରେ ଦୁପଟ୍ଟା ପ୍ୟାଣ୍ଟ ପଲେଇ ଆସବା। ଏଟା ରହିବା ସାର୍ଟ କପଡ଼ାଟା। ଦେଖୁନ୍, ଏରୋ ଏରୋ ଟାଇପର ଡିଜାଇନ ଅଛେ। ଆଉ ତାର ପ୍ରାଇସ୍ ବି ରହିବା 1000 ଟଙ୍କା ଖାଲି, ଦେଖୁନ୍। ମାତ୍ର 1000 ଟଙ୍କା ଦେଖୁନ୍। ଏଟା ଦେଖୁନ୍, ସ୍ୱାସ୍ତିକ ଫୁଲ ଫୁଲ ଡିଜାଇନ ଅଛେ। ସବଟା ପଡଲା ତାର ଦିଶଛେ ଏଟା ଡିଜାଇନଟା। କେତେ ଜବରଦସ୍ତ। ବି ଦେଖୁନ୍, ହଁ, ଏଟା ବି ହ୍ୱାଇଟ ଆଉ ବ୍ଲୁ କଲର କମ୍ବିନେସନରେ ପ୍ୟାଣ୍ଟ ଆଉ ଦୁପଟ୍ଟା ଆସବା। ଆଉ ତାର ପ୍ରାଇସ୍ ବି ରହିବା ମାତ୍ର 1000 ଟଙ୍କା, ଦେଖୁନ୍। ବହୁତ ହି ସୁନ୍ଦର ଅଛେ, ଦେଖୁନ୍, ମାତ୍ର 1000 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ। କେତେ ବଢିଆ କଲେକ୍ସନ। ଆଉ ଗୋଟେ ଦେଖୁନ୍, ଏଟା ବୁଟା ୱାର୍କରେ ଅଛେ। ହଁ। ଏରୋ ଏରୋ ମାର୍କର ଡିଜାଇନ ଅଛେ। କପଡ଼ାଟା ଦେଖୁନ୍, ଏଟା ପୁରା ୟୁନିକ୍ ଡିଜାଇନରେ ଅଛେ। ବହୁତ ହି ସ୍ମୁଥ କପଡ଼ା ଅଛେ। ହଁ, ସ୍ମୁଥ କପଡ଼ା ଅଛେ। ଆଉ ଏଟା ଦେଖୁନ୍, ତାର ପ୍ୟାଣ୍ଟ ଦୁପଟ୍ଟା ଆସବା। ଇତାର ପ୍ରାଇସ୍ ବି ରହିବା ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ କେତେ ବଢିଆ ସୁନ୍ଦର କଲେକ୍ସନ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ଅନଲାଇନ ୟା ଅଫଲାଇନ, ତାଙ୍କର ଦୁକାନକେ ଆସୁନ୍ ଅଫଲାଇନ। ଆଉ ଯଦି ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠଉନ୍। ତାପରେ ଦେଖମା। ଆଜି ଦେଖମା କୁର୍ତ୍ତି କଲେକ୍ସନ ନୁ ଏଟା ଷ୍ଟାର୍ଟ କରମା, ଦେଖୁନ୍ ଆଦେ। କୁର୍ତ୍ତି କଲେକ୍ସନ ଏବେ ଷ୍ଟାର୍ଟ କରମା। ଦେଖୁନ୍, କେତେ ବଢିଆ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ ଦେଖବାର୍ ଲାଗି ପାଇବେ, ଆର୍ ରେଟ୍ ବହୁତ ହି ଶସ୍ତା ଦାମରେ। ଏଟା ଦେଖୁନ୍, 36 ସାଇଜରେ ଅଛେ। ଇତାର ପ୍ରାଇସ୍ ଅଛେ ମାତ୍ର 800 ଟଙ୍କା। ମାତ୍ର 800 ଟଙ୍କା ଦେଖୁନ୍, ସମ୍ବଲପୁରୀ ସପ୍ତା ଟାଇପର ଡିଜାଇନ ଅଛେ। ଦେଖୁନ୍, 800 ଟଙ୍କା ଦେଖୁନ୍, 38 ସାଇଜ। 36 ସାଇଜ। 36 ସାଇଜ ଦେଖୁନ୍, ସାଇଜ ମାନେ ଆଉ ପ୍ରାଇସ୍ ମାନେ ଶୁଣୁଥାଉନ୍, ଯେହେତୁ ସ୍କ୍ରିନ୍ ଉପରେ ଏଟା ନାଇଁ ଲେଖା ହୁଏ କେବେ, ସେଥିର୍ ବୋଲେ ଆପଣ ମାନେ ଏଟା ବି ଦେଖୁନ୍, 36 ସାଇଜ ଅଛେ। ଟେରାକୋଟା ଡିଜାଇନ ଅଛେ। ଟେରାକୋଟା ଡିଜାଇନ, ମାତ୍ର 800 ଟଙ୍କା। ମାତ୍ର 800 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ କେତେ ବଢିଆ ସୁନ୍ଦର କଲେକ୍ସନ। ଏଟା ଅଛେ 42 ସାଇଜରେ। ଦେଖୁନ୍, ରାମା ଗ୍ରୀନ ଆଉ ଗ୍ରେ କଲରରେ ଅଛେ। ଆଉ ଇଟାର ପ୍ରାଇସଟା ଅଛେ ମାତ୍ର 1200 ଟଙ୍କା, ଦେଖୁନ୍। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଲାଇଟ୍ କଲରରେ ଅଛେ, ସପ୍ତା ଟାଇପ ଦେଖୁନ୍, ମାତ୍ର 1200 ଟଙ୍କା। ଦେଖୁନ୍, ଆପଣ ମାନେ ପାଇପାରବେ। ଏକ ସେ ଏକ କଲେକ୍ସନ ଦେଖା ହେବା, ଆପଣ ଖାଲି ୱେଟ୍ କରୁଥାଉନ୍, ଯେନ୍ ଯେନ୍ ପସନ୍ଦ ଲାଗୁଛେ ଆପଣ ଅନଲାଇନ ବି ନେଇ ପାରବେ। ଏଇଟା ଦେଖୁନ୍। ଏଟା ଦେଖୁନ୍, 42 ସାଇଜ ଅଛେ। ଆଉ ଇଟାର ପ୍ରାଇସ୍ ଅଛେ ମାତ୍ର 800 ଟଙ୍କା, ଦେଖୁନ୍। ମାତ୍ର 800 ଟଙ୍କା ଦେଖୁନ୍, 42 ସାଇଜ। 42 ସାଇଜ, ମାତ୍ର 800 ଟଙ୍କା। ମାତ୍ର 800 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ। ବହୁତ ହି ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ଦେଖୁନ୍, ବୋଥ ସାଇଡ ଅଛେ। ଆଉ 42 ସାଇଜ ରହେବା। ଆଉ ଇଟାର ପ୍ରାଇସ୍ ବି ରହେବା ମାତ୍ର 900 ଟଙ୍କା। ମାତ୍ର 900 ଟଙ୍କା ଦେଖୁନ୍, ବହୁତ ସୁନ୍ଦର। ବୋଥ ସାଇଡ। ଆଉ ବୋଥ ସାଇଡ ଏଟା। ହଁ, 42 ସାଇଜ ରହେବା। 42 ସାଇଜ, ବୋଥ ସାଇଡ, ମାତ୍ର 900 ଟଙ୍କା। ତାରପରେ ଦେଖମା। ଏଟା ବି ଦେଖୁନ୍, 42 ସାଇଜ ରହେବା। ମାତ୍ର 900 ଟଙ୍କା, ବୋଥ ସାଇଡ ଅଛେ। ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 900 ଟଙ୍କା ଦେଖୁନ୍, ଆପଣ ମାନେ ପାଇପାରବେ। ତାରପରେ ଦେଖମା। ଏଟା ରହେବା 44 ସାଇଜରେ। ଆଉ ଇଟାର ପ୍ରାଇସ୍ ରହେବା ମାତ୍ର 1300 ଟଙ୍କା, ଦେଖୁନ୍। ମାତ୍ର 1300 ଟଙ୍କା ଦେଖୁନ୍, କେତେ ବଢିଆ ସୁନ୍ଦର ଲାଗୁଛେ। 44 ସାଇଜ, ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ। ବହୁତ ହି ବଢିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା। ଏଟା ବି ଦେଖୁନ୍, 44 ସାଇଜ ଅଛେ। ଆଉ ଇଟାର ପ୍ରାଇସ୍, ହଁ, ୟେଲୋ କଲରରେ ଅଛେ। ଆଉ ଇଟାର ପ୍ରାଇସ୍ ବି ରହେବା ମାତ୍ର 1300 ଟଙ୍କା। ଦେଖୁନ୍, କେତେ ବଢିଆ ଡିଜାଇନ, କେତେ ବଡ ଡିଜାଇନ, ଆର୍ ରେଟ୍ ବି ଶୁଣୁନ୍, ମାତ୍ର 1300 ଟଙ୍କା, ରେଡି ଟୁ ୟୁଜ୍, ଆପଣ ମାନେ ନେଇ ପାରବେ। ଆଭେଲେବଲ ଅଛେ। ଦେଖୁନ୍, ଏକ ସେ ଏକ କଲେକ୍ସନ, ଆପଣ ଖାଲି ୱେଟ୍ କରୁଥାଉନ୍, ଆଜିକା ଦେଖମା ବହୁତ ହି ସୁନ୍ଦର। ଏଟା ଦେଖୁନ୍, 40 ସାଇଜ ଅଛେ, ଆଉ ଇଟାର ପ୍ରାଇସ୍ ରହେବା ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍, ଦିୱାଲୀର ଦେଖୁନ୍ ସ୍ପେଶାଲ କଲେକ୍ସନ, ଧମାକେଦାର କଲେକ୍ସନ, ଧମାକେଦାର ପ୍ରାଇସରେ ଆପଣ ମାନେ ନେଇ ପାରବେ। ତାରପରେ ଦେଖମା। ଏଟା 42 ସାଇଜ ଅଛେ, ଇଟାର ପ୍ରାଇସ୍ ଅଛେ ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ଦେଖୁନ୍, ଆପଣ ମାନେ ପାଇପାରବେ। 42 ସାଇଜ। 42 ସାଇଜ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଏଟା ଅଛେ 44 ସାଇଜ ଦେଖୁନ୍। ଆଉ ଇଟାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ଦେଖୁନ୍, ଆପଣ ମାନେ ପାଇଯିବେ ସୁନ୍ଦର କଲେକ୍ସନ। ରେ ଅଛେ। ତାରପରେ ଦେଖମା। ଏଟା ଅଛେ 40 ସାଇଜରେ। ଟେରାକୋଟା ଡିଜାଇନ ଅଛେ, ଦେଖୁନ୍। Terracotta design. ଆଉ ଇଟାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା ଦେଖୁନ୍। ମାତ୍ର 1000 ଟଙ୍କା ଦେଖୁନ୍, ଟେରାକୋଟା ଡିଜାଇନରେ ଆପଣ ମାନେ ପାଇଯିବେ। କେତେ ବଢିଆ ଲାଗୁଛେ ଦେଖୁନ୍, ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଏଟା ଦେଖୁନ୍, 42 ସାଇଜ ଅଛେ। ଅଶ୍ୱିନୀ ଡିଜାଇନ। ଅଶ୍ୱିନୀ ଡିଜାଇନ। ଆଉ ଇଟାର ପ୍ରାଇସ୍ ବି ରହେବା ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ଦେଖୁନ୍, ଅଶ୍ୱିନୀର ଦେଖୁନ୍, କପଡ଼ା କିନଲେ ଏତ୍କି ଶସ୍ତାରେ ଆପଣ ମାନେ, ଲେକିନ୍ ଦେଖୁନ୍ ମିଲୁଛେ ଆମର ରେମଣ୍ଡା ଗାଁନୁ। ଆପଣ ମାନେ ଦେଖୁନ୍, ସିଲାନୀ ଦାମନୁ ଦେଖୁନ୍ ସମ୍ବଲପୁରୀ କୁର୍ତ୍ତି। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନ ଅଛେ, ବ୍ଲୁ କଲରର। ଏଟା 38 ସାଇଜ ଅଛେ। 38। ଆଉ ଇଟାର ପ୍ରାଇସଟା ବି ରହେବା ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା ଦେଖୁନ୍, ଆପଣ ମାନେ ନେଇପାରିବେ। ବହୁତ ହି ସୁନ୍ଦର କଲେକ୍ସନ, ସ୍ପେଶାଲ କଲେକ୍ସନ। ଆଉ ବହୁତ ହି ବଢିଆ ବଢିଆ ସବୁ ନୂଆ ନୂଆ କଲେକ୍ସନ ଅପଡେଟ ହେଇଯାଇଛି ସବୁ କଲେକ୍ସନ ମାନେ। ତାରପରେ ଦେଖମା। ଏଟା ଦେଖୁନ୍, 42 ସାଇଜ ଅଛେ। ସପ୍ଟାର ଡିଜାଇନ ଅଛେ। ସପ୍ଟା ଡିଜାଇନ ଅଛେ। ଆଉ ଇଟାର ପ୍ରାଇସ୍ ଅଛେ 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଆପଣ ମାନେ ନେଇପାରିବେ। ସପ୍ଟା ଥିଲା ଶାଢ଼ୀ, ଏ ସପ୍ଟା ଥିଲା କୁର୍ତ୍ତି ଦେଖୁନ୍, ଆପଣ ମାନେ ନେଇପାରିବେ। ତାରପରେ ଦେଖମା। ଏଟା ଦେଖୁନ୍, 44 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ବି ଅଛେ ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍। ଗଛେ ମିଟୁ ମାନେ ବସିଛନ୍, ଇତାର ଅଛେ ଡିଜାଇନ ଟା। ଦେଖୁନ୍, ବ୍ଲୁ କଲର ରେ ଅଛେ। ଆପଣମାନେ ଦେଖୁଛନ୍ ଅଞ୍ଜଲି ମେହେରଙ୍କର ଦୁକାନରୁ, ଯେନ୍ଟା ତାଙ୍କର ଦୁକାନର ନାଁ ହେଲା ମା ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ। ଏଟା ଦେଖୁନ୍, 42 ସାଇଜ୍ ଅଛେ। 42 ସାଇଜ୍। ହଁ, 42 ସାଇଜ୍, ମାତ୍ର 1200 ଟଙ୍କା। 1200 ଟଙ୍କା। ଦେଖୁନ୍, କଲର ବି ଟିକେ ଡିଫରେଣ୍ଟ ଅଛେ। ଦେଖୁନ୍, 1200 ଟଙ୍କା, ଯେନ୍ ଟିକେ ଅଲଗ ଟାଇପ୍ ର ଖୋଜୁଛନ୍, ତାକର୍ ଲାଗି ଦେଖୁନ୍ ସ୍ପେଶାଲ କଲେକ୍ସନ। ଏଟା ତ ଦେଖୁନ୍, ଖାଲି ଫ୍ରଣ୍ଟ ସାଇଡ୍ ଦେଖେଇ ଦଉଛନ୍। ଆପଣମାନେ ଯଦି ତାର ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ପୁରା ହାଇ କ୍ୱାଲିଟିର ଫଟୋ ମିଳିଯିବା। ମିଳିଯିବା। ଏଇଟା ଦେଖୁନ୍। ଏଟା ରହେବା 46 ସାଇଜ୍ ରେ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1400 ଟଙ୍କା। ମାତ୍ର 1400 ଟଙ୍କା। 46 ସାଇଜ୍। 46 ସାଇଜ୍। ଏଟା ନାଇଁ ଭାବୁନ୍ କି 46 ସାଇଜ୍ ଦେଖାଲେ ବୋଲି 46 ସାଇଜ୍ ବୋଲି। ଏତାର ଛୋଟ ବଡ଼ ସବୁ ସାଇଜ୍ ମିଳିଯିବା ତାଙ୍କର ଦୁକାନରେ। ଯେନ୍ମାନଙ୍କୁ ଛୋଟ ର ରିକ୍ୱାୟାର୍ଡ ଅଛେ, ସେମାନେ ଫୋନ କରିକି ପଚରେଇ ପାରବେ। ଏଟା ବି ଦେଖୁନ୍, 46 ସାଇଜ୍ ଅଛେ। ଏତାର ପ୍ରାଇସ୍ ବି ରହେବା 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍, ସବୁ ଲେଟେଷ୍ଟ ଆଉ ନୂଆ କଲେକ୍ସନ, 46 ସାଇଜ୍ ଦେଖୁନ୍, ମାତ୍ର 1400 ଟଙ୍କା। ଦେଖୁନ୍, ଆପଣମାନେ ହୋଲସେଲ ଦାମରେ ଏଇ ସବୁ କଲେକ୍ସନ ମାନେ ନେଇ ପାରବେ। ତାରପରେ ଦେଖମା। ଏଟା 44 ସାଇଜ୍ ଅଛେ, ମାତ୍ର 1100 ଟଙ୍କା। 1100 ଟଙ୍କା। ଦେଖୁନ୍, ଲକ୍ଷ୍ମୀପାଦ ଡିଜାଇନ ର ଦେଖୁନ୍। କେତେ ବଢ଼ିଆ ଝୁଣ୍ଟି ପଡ଼ଲା ଏନ୍ତାର ବି ଡିଜାଇନ ଅଛି। ଦେଖୁନ୍, ଆଗକେ ଆଉଛେ ଗୁରୁବାର ମଗଶିର ମାସ, ସେଥିଲାଗି ଦେଖୁନ୍, ଆପଣମାନେ ଇ କଲେକ୍ସନ ପୂଜା କଲେ ବି ଚଲବା ଏ କଲେକ୍ସନ ନେଇକରି। ଏଟା 40 ସାଇଜ୍ ରେ ଅଛେ, ମାତ୍ର 1000 ଟଙ୍କା। ସପ୍ଟା ଡିଜାଇନ ଅଛେ। ସପ୍ଟା ଡିଜାଇନ, ମିଲନ ସପ୍ଟା କାମ କରା ହେଇଛେ। କେନ୍ତା ଚଟକ ରଙ୍ଗ ଅଛେ ଦେଖୁନ୍, କେତେ ହାଇଲାଇଟ ହଉଛେ ଦେଖୁନ୍ ସପ୍ଟାର ଡିଜାଇନ। ସେଥିଲାଗି ଦେଖୁନ୍, ସପ୍ଟାର ସବସେ ହାଇଲି ଡିମାଣ୍ଡ। ଏଟା ଦେଖୁନ୍, ମଲ୍ଟି କଲର ବାଇ। ହଁ, ମଲ୍ଟି କଲର ଅଛେ, 42 ସାଇଜ୍। 42 ସାଇଜ୍। ଆଉ ତାର ପ୍ରାଇସ୍ ଅଛେ 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ସପ୍ଟାର ରେଡି ଟୁ ୟୁଜ୍ କୁର୍ତ୍ତି ଦେଖୁନ୍। ରେମଣ୍ଡା ଗାଁନୁ ଏଟା ନେଇ ପାରବେ ଅନଲାଇନ। ଏଟା 46 ସାଇଜ୍ ଅଛେ। ଆଉ ତାର ପ୍ରାଇସ୍ ଅଛେ ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। 1100 ଟଙ୍କା, 46 ସାଇଜ୍। 46 ସାଇଜ୍, କଲର ବି ଡିଫରେଣ୍ଟ ଅଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ସବୁ ନୂଆ ନୂଆ ଡିଜାଇନ ଆସି ଯାଇଛେ। ଏଟା ନବକୋଠିରେ ଅଛେ ଦେଖୁନ୍, 40 ସାଇଜ୍। ଆଉ ତାର ପ୍ରାଇସ୍ ଟା ଅଛେ ମାତ୍ର 1200 ଟଙ୍କା। 1200 ଟଙ୍କା। ଦେଖୁନ୍ ନବକୋଠି, ଏତାର କପଡ଼ା ତ ଜାନିଥିବେ କେତେ ଏକ୍ସପେନ୍ସିଭ ଅଛେ, ଲେକିନ୍ କେତେ ଶସ୍ତାରେ ଦେଖୁନ୍ ନବକୋଠି ର ରେଡିମେଡ ମିଲି ଯାଉଛେ ଆପଣଙ୍କୁ। ଏଟା 44 ସାଇଜ୍ ଅଛେ ଦେଖୁନ୍। ଆଉ ତାର ପ୍ରାଇସ୍ ଅଛେ 1200 ଟଙ୍କା। 1200 ଟଙ୍କା ଦେଖୁନ୍ ମିଲି ଯାଉଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ ଟା, ଆପଣମାନେ ନେଇ ପାରବେ। ଏଟା 42 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ବି ଅଛେ ଦେଖୁନ୍ ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା। 42 ସାଇଜ୍। 42 ସାଇଜ୍ ଆପଣମାନେ ପାଇ ପାରବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ ଟା, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ ଟା, ଦେଖୁନ୍ ଆପଣମାନେ ନେଇ ପାରବେ। ତାପରେ ଦେଖମା। ଏଟା ବି ଦେଖୁନ୍ 42 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ବି ଅଛେ ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍ ଆପଣମାନେ ନେଇ ପାରବେ, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଆଜିର କଲେକ୍ସନ ପୁରା ହାଇଲାଇଟ, ସପ୍ଟାର ଦେଖୁନ୍ କେତେ ସାରା କଲେକ୍ସନ, କେତେ କ୍ୱାଲିଟି କଲେକ୍ସନ ଦେଖୁନ୍ ଆପଣ ଦେଖବାର୍ ଲାଗି ପାଉଛନ୍। ଏଟା ଦେଖୁନ୍ 42 ସାଇଜ୍ ଅଛେ। ବହୁତ ବଢ଼ିଆ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା। ଦେଖୁନ୍ ଆପଣମାନେ ନେଇ ପାରବେ, ବହୁତ ସୁନ୍ଦର ଲାଗୁଛେ କଲେକ୍ସନ ଟା। ଏଟା 44 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍, ଲାଇଟ୍ ପିଙ୍କ ରେ ଅଛେ। ହଁ, 44 ସାଇଜ୍, ଲାଇଟ୍ ପିଙ୍କ ରେ ଅଛେ, ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଦେଖୁନ୍ ଆପଣମାନେ ପାଇଯିବେ। ତାପରେ ଦେଖମା। ଏଟା 42 ସାଇଜ୍ ରେ ଅଛେ। ରାମା ଗ୍ରୀନ୍ ଆଉ ବ୍ଲୁ କଲର କମ୍ବିନେସନ ରେ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନ ଟା, ଆପଣମାନେ ନେଇ ପାରବେ ଏଟା। ତାପରେ ଦେଖମା। ଏଟା 44 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1100 ଟଙ୍କା। ଦେଖୁନ୍। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 1100 ଟଙ୍କା। 1100 ଟଙ୍କା। ଦେଖୁନ୍, ବହୁତ କ୍ୱାଲିଟି ଲାଗୁଛେ ଦେଖୁନ୍। ଯେନ୍ଟା ବି ପସନ୍ଦ ଲାଗୁଛେ ଆପଣମାନେ ସ୍କ୍ରିନଶଟ ମାରିକରି ଉପରେ ହ୍ୱାଟ୍ସଆପ ନମ୍ବର ଯାଇକି ଉପରେ ବେଲେ ତାଙ୍କର ଯେନ୍ ସ୍କ୍ରିନ୍ ଉପରେ ଅଞ୍ଜଲି ମେହେରଙ୍କ ତଲେ ଯେନ୍ ଲେଖା ହେଇଛି ନମ୍ବରଟା, ସେ ନମ୍ବରକେ ଫଟୋ ପଠଉନ୍ ଆଉ ଅନଲାଇନ ବୁକିଂ କରୁନ୍। ତାରପରେ ଦେଖମା। ଏଟା 42 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1300 ଟଙ୍କା। ବହୁତ ସୁନ୍ଦର ଅଛେ ଆଉ ବହୁତ ସପ୍ଟା ଡିଜାଇନ ରେ ଅଛେ। ସପ୍ଟାର ଡିଜାଇନ ଥାଇକରି ମାତ୍ର 1300 ଟଙ୍କାରେ ମିଲି ଯାଉଛେ। ବହୁତ ବଢ଼ିଆ ବଢ଼ିଆ ରେଟ୍ ମାନେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଟା ଦେଖୁନ୍ 42 ସାଇଜ୍ ଅଛେ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1200 ଟଙ୍କା। ମାତ୍ର 1200 ଟଙ୍କା। ଆଉ ହୋଲସେଲ ରେ ବି ପୁରା ଦେସନ୍ ଆପଣ? ହଁ, ହୋଲସେଲ ରେ ବି ଦେସୁଁ। ହୋଲସେଲ ରେ ବି ଦିଆ ଅଛି। ଯେନ୍ ମାନେ ଯଦି ଦୁକାନ ଅଛେ କି କେନ୍ସି ପ୍ରକାର ଏନ୍ତା ଟାଇପ ର କଲେକ୍ସନ ଖୋଜୁଛନ୍ ବିକବାର ଲାଗି ବେଲେ, ତାଙ୍କର ଦୁକାନରୁ ଏଟା ନେଇ ପାରବେ। ବହୁତ ଶସ୍ତାରେ ଆପଣମାନେ ନେଇକରି ବଢ଼ିଆ। ଏଟା ଦେଖୁନ୍ 44 ସାଇଜ୍ ରେ ଅଛେ, ବୋଥ ସାଇଡ୍। ବୋଥ ସାଇଡ୍ 44 ସାଇଜ୍। 44 ରେ, ହଁ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1600 ଟଙ୍କା ଦେଖୁନ୍। ମାତ୍ର 1600 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନ ର ବୋଥ ସାଇଡ୍ ଆଉ ବହୁତ ହାଇ କ୍ୱାଲିଟି ର ଏଟା ଦେଖୁନ୍ କୁର୍ତ୍ତି, ସମ୍ବଲପୁରୀ କୁର୍ତ୍ତି। ତାପରେ ଦେଖମା। ଏଟା ଦେଖୁନ୍ 42 ସାଇଜ୍ ରେ ଅଛେ, ବୋଥ ସାଇଡ୍। ରାମା ଗ୍ରୀନ। ରାମା ଗ୍ରୀନ ରେ। ଆଉ ଇତାର ପ୍ରାଇସ୍ ବି ଅଛେ ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ, ବୋଥ ସାଇଡ୍ ରାମା ଗ୍ରୀନ କଲର ରେ କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍ 38 ସାଇଜ୍ ରେ ଅଛେ। କଫି କଲର ରେ ଅଛେ, ଟେରାକୋଟା ଡିଜାଇନ। ଏଟା ବି ଦେଖୁନ୍ ବୋଥ ସାଇଡ୍ ରହେବା। ଆଉ ଇତାର ପ୍ରାଇସ୍ ଟା ରହେବା ମାତ୍ର 1600 ଟଙ୍କା ଦେଖୁନ୍। ଦେଖୁନ୍ କେତେ ହାଇ କ୍ୱାଲିଟି। 38 ସାଇଜ୍ ରେ। 38 ସାଇଜ୍ ମାତ୍ର 1600 ଟଙ୍କାରେ ଦେଖୁନ୍। ଏଟା ପୁରା ଫାଇନ୍ କ୍ୱାଲିଟି ର ଆସବା, 120 ନମ୍ବର ସୂତାର ଯେନ୍ଟା ତାର ବେଷ୍ଟ କ୍ୱାଲିଟି ର ଆପଣମାନେ କୁର୍ତ୍ତି ନେଇ ପାରବେ ଏଟା। ତାରପରେ ଦେଖମା। ଏଟା ଦେଖୁନ୍ 44 ସାଇଜ୍ ରେ ଅଛେ, ବୋଥ ସାଇଡ୍ ସପ୍ଟା ଡିଜାଇନ ଅଛେ। ଆର୍ କେନ୍ତା ଷ୍ଟାର ସାଇନିଂ ଆଉଛେ ଦେଖୁନ୍, ପୁରା ଷ୍ଟାର ବଲବେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1600 ଟଙ୍କା। ମାତ୍ର 1600 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ଏକ ସେ କଲେକ୍ସନ ଦେଖା ହଉଛି ଦେଖୁନ୍। ଆମେ ତ ଭିଡିଓରେ ଲିମିଟେଡ୍ ଦେଖାସୁଁ, ଆପଣମାନେ ଦୁକାନକେ ଆଇବେ ବେଲେ ଯେନ୍ ଦରକାର ଅଛେ, ବହୁତ ବଢ଼ିଆ ଅଛି, ଆଉ ବି ଭଲସେ କଲେକ୍ସନ ଦେଖିପାରବେ। ତାପରେ ଦେଖମା ବିଚିତ୍ରାପୁରୀ। ଏଟା ଦେଖୁନ୍, ହଁ, ବିଚିତ୍ରାପୁରୀରେ ଅଛେ। ଏଟା 46 ସାଇଜ୍। 46 ସାଇଜ୍। ଏଟା ବି ଦେଖୁନ୍, ବୋଥ୍ ସାଇଡ୍ ଅଛେ। ଇତାର ପ୍ରାଇସଟା ଅଛେ ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, ବିଚିତ୍ରାପୁରୀର ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରବେ। 1500 ଟଙ୍କା ଅଛେ। ମାତ୍ର 1500 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଯେନ୍ମାନେ ଦେଖୁଛନ୍, ଟିକେ ଜଲଦି ଜଲଦି ବୁକିଂ କରବେ, ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାସି ଭଲ ଭଲ କଲେକ୍ସନ ଭିଡିଓ ଛାଡ଼ଲା ମାତ୍ରକେ। ଏଟା ବି ଦେଖୁନ୍, 44 ସାଇଜରେ ଅଛେ। ଏଟା ବି ବୋଥ୍ ସାଇଡ୍ ରହେବା। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1700 ଟଙ୍କା। ମାତ୍ର 1700 ଟଙ୍କା। ଦେଖୁନ୍ ଆପଣମାନେ, ବହୁତ ହି ସୁନ୍ଦର କଲେକ୍ସନ ଆପଣମାନେ ପାଇପାରବେ। 1700 ଟଙ୍କା ରହେବା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ମାତ୍ର 1700 ଟଙ୍କାରେ। ସ୍କ୍ରିନଶଟ କରୁନ୍, ଉପରେ ଆଉ ଦେଖୁନ୍, ଇହାଦେ ଏଇଟା ଆମେ ଗାଉନ କଲେକ୍ସନ ଦେଖମା, ଯେନ୍ଟା ଏଇଟା ଥିଲା କୁର୍ତ୍ତି, ଇହାଦେ ଦେଖମା ଆମେ ଗାଉନ। ଗାଉନ କଲେକ୍ସନ। ଏଟା ଦେଖୁନ୍, 40 ସାଇଜରେ ଅଛେ। ଆଉ ଇତାର ପ୍ରାଇସଟା ରହେବା ମାତ୍ର 999, ଦେଖୁନ୍। 999, 999 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଗାଉନ। ବିଶ୍ୱାସ ନା କରନ୍ ଏତ୍କି ଶସ୍ତାରେ କେନ୍ତା ମିଲୁଛେ ବୋଲି, ହେଲେ ରେମଣ୍ଡା ଗାଁରୁ ମିଲୁଛେ ଅଞ୍ଜଲି ମେହେର ମ୍ୟାଡମ। ଏଟା ଦେଖୁନ୍, 40 ସାଇଜରେ ଅଛେ। ଏଟା ବି 999 ରହେବା। 999। 40 ସାଇଜ। 999 ଦେଖୁନ୍, 999 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଗାଉନ। ଏଟା ବି ଦେଖୁନ୍, ଦାମରେ ମିଲୁଛେ। ହଁ, ଏଟା ବି ଦେଖୁନ୍, 40 ସାଇଜରେ ରହେବା 999ରେ। 999ରେ ଦେଖୁନ୍। ରେଡ୍ ବ୍ଲାକ୍ କମ୍ବିନେସନ ଅଛେ। ସାଇଜ ମାନେ ଶୁଣୁଥାଉନ୍, ଡିଜାଇନ ମାନେ ଦେଖୁଥାଉନ୍, ରେଟ୍ ମାନେ ତ ମେନସନ କରା ହଉଛେ। ହଁ, ଏଟା ରହେବା 42 ସାଇଜରେ। ଏଟା ବି ରହେବା 999ରେ ଦେଖୁନ୍। ମାତ୍ର 999 ଟଙ୍କାରେ ଦେଖୁନ୍। 999, 42 ସାଇଜ। 42 ସାଇଜ ଆପଣମାନେ ମଗେଇ ପାରବେ। ଆର୍ ଯେନ୍ଟା ପସନ୍ଦ ଲାଗୁଛେ ଟିକେ ଜଲଦି ଜଲଦି ବୁକିଂ କରବେ। ଏଟା ଦେଖୁନ୍, ଲାଇଟ୍ ପିଙ୍କ କଲରରେ ଅଛେ, 40 ସାଇଜ। ଏଟା ବି ରହେବା 999ରେ। ବହୁତ ହି ସୁନ୍ଦର ଦିଶୁଛେ ଗାଉନ ଦେଖୁନ୍, ଲାଇଟ୍ ପିଙ୍କରେ ଅଛେ ଦେଖୁନ୍, 999ରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ କଲେକ୍ସନ ଦେଖୁନ୍। ଖୁଜି ଆସୁନ୍, ଏତ୍କି ଶସ୍ତାରେ କ୍ୱାଲିଟିର ଗାଉନ କାହିଁ ନା ପାନ୍। ମାତ୍ର 999 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର ସୁନ୍ଦର ଗାଉନ ମାନେ। ଏଟା ଦେଖୁନ୍, 42 ସାଇଜରେ ଅଛେ। 42 ସାଇଜ। ହଁ, ଏଇଟା ବି ରହେବା ମାତ୍ର 999ରେ। ମାତ୍ର 999 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, କେତେ ବଡ଼ ଘେର ସାଇଜରେ 42 ସାଇଜ ସମ୍ବଲପୁରୀ ଗାଉନ। ଆପଣମାନେ ଏଟା ଅଞ୍ଜଲି ମେହେରଙ୍କର ଦୁକାନରୁ ନେଇ ପାରବେ। ତାଙ୍କର ଦୁକାନ ନାଁ ହେଲା ମା ମହେଶ୍ୱରୀ ହ୍ୟାଣ୍ଡଲୁମ୍, ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ତାଙ୍କର ଦୁକାନ ଅଛେ। ତାରପରେ ଦେଖମା ଏଟା ଗୁଟେ ଦେଖୁନ୍। ଏଟା ଦେଖୁନ୍, 40 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ରହେବା 999। ଏଟାର ପ୍ରାଇସ୍ ବି ଦେଖୁନ୍ ମାତ୍ର 40 ସାଇଜ। 40 ସାଇଜ, 999ରେ ଏଟା ପାଇଯିବେ। ଏଟା ରହେବା 42 ସାଇଜରେ। ଆଉ ତାର ପ୍ରାଇସ୍ ବି ରହେବା ମାତ୍ର 999 ଦେଖୁନ୍। ମାତ୍ର 999 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର କଲେକ୍ସନ ଆପଣମାନେ ନେଇ ପାରବେ। ଏଟା ଦେଖୁନ୍, 44 ସାଇଜ ଅଛେ। ଏଟା ବି ରହେବା 999ରେ। 44 ସାଇଜ। 44 ସାଇଜ ଦେଖୁନ୍, 999ରେ ଆପଣମାନେ ପାଇଯିବେ। ଦେଖୁନ୍, ତଲେ ସପ୍ଟାର ଡିଜାଇନ କରାହେଇଛେ ଘେର, ଆଉ ଉପରେ ବି ଦେଖୁନ୍। ତାପରେ ଦେଖୁନ୍, ସ୍ୱସ୍ତିକ ଡିଜାଇନ ଅଛେ ଏଟା। ଏଟା ବି ଦେଖୁନ୍, 44 ସାଇଜରେ ଅଛେ, ତାର ପ୍ରାଇସ୍ ବି ଅଛେ 999ରେ। 999, 999 ଟଙ୍କା, ମାତ୍ର 999 ଟଙ୍କା। ଦେଖୁନ୍, ନେଇଯାଉନ୍, ଜଲଦି ଜଲଦି ନେଇଯାଉନ୍, ଯେନ୍ ପସନ୍ଦ ଲାଗୁଛେ, ମିଲେ ନାଇଁ ଦେଖୁନ୍ ଏତ୍କି ଶସ୍ତାରେ କାହିଁ। ଏଟା ବି ଦେଖୁନ୍, 42 ସାଇଜ, ଆଉ ଏଟା ପ୍ରାଇସ୍ ବି ଅଛେ 999। 999, 999 ଦେଖୁନ୍, 999। ଏଟା ସବୁ ବୋଥ୍ ସାଇଡ୍ ମାନେ ରହେବା ନା ସବୁ? ହଁ, ବୋଥ୍ ସାଇଡ୍ ରହେବା ସବୁ। ସବୁ ବୋଥ୍ ସାଇଡ୍ ଦେଖୁନ୍। ସେଥିର୍ ଲାଗି କହୁଛେ, ଯଦି ବି ଆପଣଙ୍କୁ ଡାଉଟ୍ ରହେଲା, ଏଟାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ହଁ, ଏଟା ବି ଦେଖୁନ୍, 44 ସାଇଜରେ ଅଛେ, ଆଉ ତାର ପ୍ରାଇସ୍ ବି ଅଛେ 999ରେ। 999ରେ ଦେଖୁନ୍। ଆଉ ବହୁତ ଲୋକ ମଗଉଛନ୍, ଆଉ ଯେନ୍ ମାନେ ନଉଛନ୍ କିନି, ବହୁତ ହି ଖୁଶ ହେଇଯାଉଛନ୍, ଏତ୍କି ବଢ଼ିଆ କ୍ୱାଲିଟିର, ଏତ୍କି ଶସ୍ତାରେ ଦଉଛନ୍ ଯେ ପୁରା ଯେ ବି ନଉଛେ 5 ଷ୍ଟାର ରେଟିଂ ଦଉଛେ। ଆପଣମାନେ ବି ଥରେ ମଗେଇ ଦେଖୁନ୍, ଜାନି ପକାବେ କେନ୍ତା କ୍ୱାଲିଟିର, କେତେ ଶସ୍ତାରେ ମିଲୁଛେ ଯେ। ଏଟା ବି ଦେଖୁନ୍, 40 ସାଇଜରେ। ଅଶ୍ବିନୀର ଜ୍ୟାକେଟ ଟାଇପର ଡିଜାଇନ ଅଛି। ଅଶ୍ବିନୀ ଜ୍ୟାକେଟ ଟାଇପର ଅଛେ। ଏଟା ବି ପଲେଇ ଆସବା 999ରେ। ଏଟା ଦେଖୁନ୍, ମାତ୍ର 999 ଟଙ୍କାରେ ଦେଖୁନ୍, 40 ସାଇଜ, 40 ସାଇଜ କହିଲେ ନା? ହଁ, 40 ସାଇଜ। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ କଲର ଏଟା ଗୁଟେ ଦେଖୁନ୍, 44 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ଅଛେ 999। ଏଟା ଦେଖୁନ୍, ମାତ୍ର 999 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନ। ଯେନ୍ଟା ଦେଖିଲେ ଆଜିର ସେଟା ପସନ୍ଦ ଲାଗବା। ସବୁ ଲେଟେଷ୍ଟ କଲେକ୍ସନ ଆଉ ସବୁ ନୂଆ ନୂଆ କଲେକ୍ସନ ଆପଣମାନେ ପାଇପାରବେ। ତାର ଏଟା ବି ଦେଖୁନ୍, 42 ସାଇଜ ଅଛେ। ଆଉ ତାର ପ୍ରାଇସ୍ ବି ରହେବା 999। ଏଟା ବି ଦେଖୁନ୍, ମାତ୍ର 999 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ଏଟା 40 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ରହେବା 999। ଏଟା ଦେଖୁନ୍, ମାତ୍ର 999 ଟଙ୍କା ଦେଖୁନ୍, 40 ସାଇଜ। ସବୁ ସାଇଜ ଆଭେଲେବଲ ଅଛେ। ଆପଣମାନେ ନାଇଁ ଭାବୁନ୍ କି ଇ ସାଇଜର ଅଛେ ବୋଲି, ଏଟା ତାର ବଡ଼ ସାଇଜ ମାଗଲେ ବି ମିଲବା, ତାର ଛୋଟ ସାଇଜ ମାଗଲେ ବି ମିଲିଯିବା। ବହୁତ ସାରା ଷ୍ଟକ୍ ଦେଖୁନ୍, 36 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ଅଛେ 999ରେ। 999ରେ ଦେଖୁନ୍। 36 ସାଇଜ। 36 ସାଇଜ ଦେଖୁନ୍, ଛୋଟ ସାଇଜ, ବଡ଼ ସାଇଜ, ସେଥିଲାଗି କହୁଛେ ଦେଖୁନ୍, ସବୁ ଆଭେଲେବଲ ଅଛେ। ଏଟା ଦେଖୁନ୍, 38 ସାଇଜରେ ଅଛେ। ଆଉ ତାର ପ୍ରାଇସ୍ ବି ରହେବା 999। 999 ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ସମ୍ବଲପୁରୀ କୁର୍ତ୍ତି, ସମ୍ବଲପୁରୀ ଗାଉନର ଦେଖୁନ୍, ସ୍ପେଶାଲିଷ୍ଟ କୁହାଯିବା ତାଙ୍କୁ। ଏତ୍କି ଭେରାଇଟି ରଖିଛନ୍, କାହିଁ ମିଲେ। ଏଟା ଦେଖୁନ୍, 40 ସାଇଜରେ ଅଛେ, ଏଟାର ପ୍ରାଇସ୍ ବି ଅଛେ 999ରେ। ଏଟାର ପ୍ରାଇସ୍ ଦେଖୁନ୍, ମାତ୍ର 999ରେ ଆପଣମାନେ ପାଇଯିବେ। ତାପରେ ଦେଖମା। ଏଟା ବି ଅଛେ 40 ସାଇଜ। ଅଶ୍ବିନୀ ଟାଇପର ଡିଜାଇନ ଅଛେ। ହଁ। ଏଟା ବି ପ୍ରାଇସ୍ ରହେବା 999। 999ରେ ମିଲିଯିବା ଦେଖୁନ୍। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ 999 ରେ। ତାପରେ ଦେଖମା। ଏଟା 42 ସାଇଜ ଅଛେ। ଇତାର ପ୍ରାଇସ୍ ବି ରହେବା 999। ଇତାର ପ୍ରାଇସ୍ ଦେଖୁନ୍, ମାତ୍ର 999 ରେ ଆପଣମାନେ ପାଇବେ। ଆଉ ଏଟା ଦେଖୁନ୍, ଧଡ଼ିରେ ସପ୍ଟା ଟାଇପର ଆଉ ଜ୍ୟାକେଟରେ ବି ସପ୍ଟା ଟାଇପର ଡିଜାଇନ ହେଇଛେ। ଏ ଦେଖୁନ୍, ଅସ୍ପିନ ଟାଇପର ଡିଜାଇନ କରା ହେଇଛେ। ଆଉ କଲର ବି ଦେଖୁନ୍, ସପ୍ଟା ଟାଇପର ଡିଜାଇନ ଆଉ ମାଛ ଧଡ଼ିରେ ଅଛେ ତଲେ ଦେଖୁନ୍। ଏଟା ଦେଖୁନ୍, 40 ସାଇଜ ରେ ଅଛେ। ଆଉ ଇତାର ପ୍ରାଇସ୍ ବି ରହେବା 999। ଏଟା ବି ଦେଖୁନ୍, ମାତ୍ର 999 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସମ୍ବଲପୁରୀ ଗାଉନ। ଆଉ ସବୁ ଆପଣମାନେ ଏତ୍କି ଶସ୍ତାରେ କାହିଁ ଖୋଜି ଆସନ୍ ବି ନା ପାନ୍, ପୁରା ହୋଲସେଲ। ଏଟା ଦେଖୁନ୍, 42 ସାଇଜ ଅଛେ। ଇତାର ପ୍ରାଇସ୍ ବି ରହେବା 999। ଏଟା ଦେଖୁନ୍, ଟିକେ ଏସ୍ ଟାଇପର ଡିଜାଇନ କରା ହେଇଛେ। ହଁ। 999 ରେ ଆପଣମାନେ ପାଇଯିବେ, 999 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା। ଏଟା ଦେଖୁନ୍, 40 ସାଇଜ ରେ ଅଛେ। ହ୍ୱାଇଟ କଲର ରେ ଅଛେ। ହ୍ୱାଇଟ କଲର ରେ, ଏଟା ବି ପଲେଇ ଆସବା 999 ରେ। ମାତ୍ର 999 ଟଙ୍କା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଟା ମୁଇଁ ତ 3500, 3000 ହେଇଥିବା ବଇ ଭାବୁଥିଲି। ଦେଖୁନ୍ ଯେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଏହା ଟିକେ ଆମେ ହାଇ ରେଞ୍ଜ ର ଦେଖମା। ଟିକେ ହାଇ କ୍ୱାଲିଟି, ଆଉ ତାନୁ ବି ବହୁତ ଫାଇନ କ୍ୱାଲିଟିର। ଦେଖୁନ୍, ଏଟା 44 ସାଇଜ ଅଛେ। ତଲେ ସପ୍ଟା, ଉପରେ ସପ୍ଟା, ବାନ୍ଧର ସପ୍ଟା। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1400 ଟଙ୍କା। ଦେଖୁନ୍, ଯେନ୍ ହିସାବର କାମ ହେଇଛେ, ମୁଇଁ ତ 2500, 3000 କହି ବୋଲି, ଦେଖୁନ୍, 1400 ଟଙ୍କା। 1400 ଟଙ୍କା। ଏଟା ଦେଖୁନ୍, ଗ୍ରେ କଲର ରେ ଗୁଟେ ଅଛେ। ଇତାର ପ୍ରାଇସ୍ ବି ରହେବା 1400 ଟଙ୍କା। ଏଟା ଦେଖୁନ୍, ମାତ୍ର 1400 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ମାତ୍ର 1400 ଟଙ୍କା ରହେବା। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଏଟା 46 ସାଇଜ ରେ ଅଛେ ଦେଖୁନ୍। ମଲ୍ଟି କଲର ସପ୍ଟାରେ ଅଛେ, ମଝିରେ ୱାର୍କଟା। ଆଉ ବ୍ଲୁ ରାମା ଗ୍ରୀନ କମ୍ବିନେସନ ରେ ଅଛେ। ଇତାର ପ୍ରାଇସ୍ ରହେବା 1500 ଟଙ୍କା। ମାତ୍ର 1500 ଟଙ୍କା। ହଁ, କପଡ଼ା କ୍ୱାଲିଟି ବି ବହୁତ ଭଲ ବାହାରବା। ଏଟା ବହୁତ ବଢ଼ିଆ ବାହାରବା, କପଡ଼ା କ୍ୱାଲିଟି ନମ୍ବର 1 କ୍ୱାଲିଟି କପଡ଼ା ଦିଆ ହଉଛେ, ଆର୍ ରେଟ୍ ବି ପୁରା ଶସ୍ତା ଦିଆ ହଉଛେ। ଆପଣମାନେ ଏତାନୁ ଶସ୍ତା କାହିଁ ଖୋଜି ଆସନ୍। ଏଟା ଦେଖୁନ୍, 44 ସାଇଜ ରେ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1700 ଟଙ୍କା। ମାତ୍ର 1700 ଟଙ୍କା। 44 ସାଇଜ 1700 ଟଙ୍କା। ବହୁତ ବଢ଼ିଆ ଅଛେ ଦେଖୁନ୍, ମାତ୍ର 1700 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ତାପରେ ଦେଖମା। ଏଟା ଦେଖୁନ୍, 44 ସାଇଜ ଅଛେ। ରେଡ୍ କଲର ବୁଟା କପଡ଼ା ଅଛେ, ଆଉ ଉପରେ ଏଟା ଡିଜାଇନ କରା ହେଇଛେ। ଆଉ ଇତାର ପ୍ରାଇସ୍ ଟା ରହେବା ମାତ୍ର 1300 ଟଙ୍କା। ବହୁତ ବଢ଼ିଆ ସୁନ୍ଦର ଅଛେ ଦେଖୁନ୍, ମାତ୍ର 1300 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ସବୁ ତ କଲେକ୍ସନ ଆମେ ଭିଡିଓରେ କଭର କରି ଆପଣ ଭିଜିଟ କରିଲେ ସବୁ କଲେକ୍ସନ ଦେଖିପାରବେ। ଆଉ ଯେନ୍ କଲେକ୍ସନ ଦେଖା ହଉଛି। ଏଟା ଗୋଟେ ଦେଖୁନ୍, କଫି କଲର ରେ ଅଛେ, 44 ସାଇଜ। ତାର ସପ୍ଟା ଆଉ ତଲେ ମିଲନ ସପ୍ଟା ଅଛେ। ଇ ମିଲନ ସପ୍ଟାର ଶାଢ଼ୀ ହେଲେ କିଛି ନା ହେଲେ ବି 12-15 ହଜାର ଟଙ୍କା ପଡୁଛି ଦେଖୁନ୍, ହେଇ ସପ୍ଟା। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1500 ଟଙ୍କା। ଦେଖୁନ୍, ମାତ୍ର ଦେଖୁନ୍, ଇତାର ନେକ୍ ର ବି ଡିଜାଇନ କେନ୍ତା ୟୁନିକ୍ ଦେଇଛେ ଦେଖୁନ୍। ବହୁତ ସୁନ୍ଦର ଦେଇଛେ ଦେଖୁନ୍। ଭି ନେକ୍ ଦେଇଛେ, ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା ଦେଖୁନ୍, ଇ ସ୍ପେଶାଲ କଲେକ୍ସନ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଦେଖୁନ୍, 44 ସାଇଜ ରେ ଅଛେ। ରାଉଣ୍ଡ ସପ୍ଟା ଅଛେ ଦେଖୁନ୍ ତଲେ। ତଲେ ଆଗ ପଛ ଦୁହି ଆଡେ ସପ୍ଟା ଦିଆ ହେଇଛେ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1400 ଟଙ୍କା ଦେଖୁନ୍। ମାତ୍ର 1400 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ ଆଉ ବହୁତ ହି କ୍ୱାଲିଟି ବାଲା କଲେକ୍ସନ ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। ଏଟା ଦେଖୁନ୍, 42 ସାଇଜ ରେ ଅଛେ, ଏଟା ବି ରାଉଣ୍ଡ ସପ୍ଟା ହେଇକରି ଅଛେ ଦେଖୁନ୍ ତଲେ। ଆଗ ପଛ ଦୁହି ଆଡେ ସପ୍ଟା ଅଛେ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1300 ଟଙ୍କା ଦେଖୁନ୍। ମାତ୍ର 1300 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ବହୁତ ହି ସୁନ୍ଦର ସୁନ୍ଦର ସମ୍ବଲପୁରୀ ଡ୍ରେସ୍ କଲେକ୍ସନ। ଏଟା ଦେଖୁନ୍, 42 ସାଇଜ ରେ ଅଛେ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1500 ଟଙ୍କା ଦେଖୁନ୍। ମାତ୍ର 1500 ଟଙ୍କା ଦେଖୁନ୍। ସପ୍ଟାର ବି କଲର ଟିକେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ସବୁ ଆଜିର ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆର୍ ରେଟ୍ ପୁରା ଦେଖୁନ୍, ପୁରା ମାର୍କେଟ କାଣା କେନ୍ସି ନୁ ବି ଖୋଜୁନ୍ ଏତ୍କି ଶସ୍ତା। ଏଟା ଦେଖୁନ୍, ଫ୍ରଣ୍ଟ କଟିଂ ରେ ଅଛେ, 42 ସାଇଜ। ଆଉ ଇତାର ପ୍ରାଇସ୍ ଅଛେ ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା ଦେଖୁନ୍, ଫ୍ରଣ୍ଟ କଟିଂ ର ସମ୍ବଲପୁରୀ ଗାଉନ। କଲର ବି ଦେଖୁନ୍ ବହୁତ ବଢ଼ିଆ ଅଛେ। ଆର୍ ଟିକେ ଜଲଦି ଜଲଦି ବୁକିଂ କରବେ, ନା ତ ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାଉଛେ। ତାକୁ ଏତ୍କି ପସନ୍ଦ କରୁଛନ୍, ଏତ୍କି ଅନଲାଇନ ଅର୍ଡର କରୁଛନ୍। ଏଟା ଗୋଟେ ଦେଖୁନ୍, 42 ସାଇଜ ରେ ଅଛେ। ଆଉ ଇତାର ପ୍ରାଇସ୍ ବି ଅଛେ ମାତ୍ର 1500 ଟଙ୍କା। ଦେଖୁନ୍, ଫ୍ରଣ୍ଟ କଟିଂ ଅଛେ। ଫ୍ରଣ୍ଟ କଟିଂ ଅଛେ, ଆଉ ବେଲ୍ଟ ଟାଇପ ର ସେ ସୂତା ବି ଲାଗିଛେ। ଏଟା ଗୋଟେ ସୂତା ଲାଗିଛେ, ହ୍ୟାଣ୍ଡ ରେ ବି ଦେଖୁନ୍ ସପ୍ଟା ଡିଜାଇନ ଅଛେ। ଏଟା ଦେଖୁନ୍, 44 ସାଇଜ ରେ ଅଛେ। ଆଉ ଇତାର ପ୍ରାଇସ୍ ରହେବା ମାତ୍ର 1400 ଟଙ୍କା ଦେଖୁନ୍। ମାତ୍ର 1400 ଟଙ୍କା, ପିଙ୍କ କଲର ରେ ଅଛେ। 1400 ଟଙ୍କା, 44 ସାଇଜ। 1400 ଟଙ୍କାରେ ଦେଖୁନ୍, 44 ସାଇଜ ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ତାପରେ ଦେଖମା। ଏଟା ଦେଖୁନ୍, ପୁରା ମୋଷ୍ଟ ଡିମାଣ୍ଡିଂ ଆଉ ପୁରା ୟୁନିକ୍ କଲେକ୍ସନ ଏ। ଆଉ ଭାଇରାଲ କଲେକ୍ସନ। ପୁରା ଭାଇରାଲ କଲେକ୍ସନ ଏ। ବହୁତ ହି ସୁନ୍ଦର। ପୁରା ବହୁତ ଟ୍ରେଣ୍ଡ ରେ ବି ଚାଲିଛେ ଡିଜାଇନ, କଲର, କୁର୍ତ୍ତି, ଏଟା ଗାଉନ ଟା। କେତେ ବଢ଼ିଆ। ଦେଖୁନ୍, ଏଟା 40 ସାଇଜ ରେ ଅଛେ। 40 ସାଇଜ ରେ ଅଛେ। ହଁ, ଆଉ ଇତାର ପ୍ରାଇସ୍ ରହେବା ମାତ୍ର 1300 ଟଙ୍କା। ଦେଖୁନ୍, ଏଟା ପୁରା ବୋଥ ସାଇଡ ୱାର୍କ ରେ ଅଛେ। ମାତ୍ର 1300 ଟଙ୍କା ଦେଖୁନ୍। 1300 ଟଙ୍କା। ଦେଖୁନ୍, ବୋଥ ସାଇଡ ୱାର୍କ, ମାତ୍ର 1300 ଟଙ୍କା। ଇ ଟାଇପ ର କଲେକ୍ସନ ଆପଣ ଯଦି ଡିଜାଇନ କରି ସିଲେଇ ବଲବେ, କିଛି ନା ହେଲେ ବି 3000 ରୁ 4000 ଟଙ୍କା ଖର୍ଚ୍ଚ ହେବା। ଲେକିନ୍ ଦେଖୁନ୍, ଆମର ରେମଣ୍ଡା ଗାଁନୁ ଦେଖୁନ୍, ଅଞ୍ଜଲି ମେହେରଙ୍କ ଦୁକାନ ଦେଖୁନ୍, ଏତ୍କି ଶସ୍ତାରେ ମିଲି ଯାଉଛେ। ଯେନ୍ ମାନେ ବି ନେବା ଲାଗି ଚାହୁଁଛନ୍, ଟିକେ ଜଲଦି ଜଲଦି ବୁକିଂ କରବେ। ତାରପରେ ଦେଖୁନ୍, ହାଇ ଲେଭେଲ ର କଲେକ୍ସନ। ହଁ, ଏଟା ଦେଖୁନ୍, ତାର ରାମା ଗ୍ରୀନ କଲର ରେ ଅଛେ। ରାମା ଗ୍ରୀନ କଲର ରେ ଅଛେ। ଏଟା 40 ସାଇଜ ରେ। ଦେଖୁନ୍, ଏଟା ବି ବୋଥ ସାଇଡ ରହେବା, ଦେଖୁନ୍। ଆର୍ ଇତାର ପ୍ରାଇସ୍ ବି ଅଛେ ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ରାମା ଗ୍ରୀନ କଲର ରେ ଅଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ, ଆପଣମାନେ ଏଟା ଯେତ୍କି ବି ଷ୍ଟକ୍ ରହେଲେ ଏଟା ସରି ଯାସି। ସେଥିଲାଗି ବୋଲେ ଟିକେ ଜଲଦି ଜଲଦି ବୁକିଂ ଜଲଦି ବୁକିଂ କରୁନ୍। ଦେଖୁନ୍, ଏଟା ବି 40 ସାଇଜ ରେ ଅଛେ, ଏଟା ବ୍ଲାକ୍ କଲର ରେ ଅଛେ, ଏଟା ବ୍ଲୁ କଲର ରେ ଥିଲା। ରାମା ଗ୍ରୀନ ସାଙ୍ଗେ। ଆଉ ଇତାର ପ୍ରାଇସ୍ ବି ରହେବା ମାତ୍ର 1300 ଟଙ୍କା। ଦେଖୁନ୍, ଏଟା ବି ବୋଥ ସାଇଡ୍ ଅଛେ। 1300 ଟଙ୍କା। ଦେଖୁନ୍, ବୋଥ ସାଇଡ୍ କେତେ ସୁନ୍ଦର କଲେକ୍ସନ। ଆଉ ଆମର ମାତ୍ର 1300 ଟଙ୍କା। ମାତ୍ର 1300 ଟଙ୍କା। ଆମର ପାଖେ ଦେଖୁନ୍, ଏଟା ଖାଲି ଏତ୍କି ନ କଲେକ୍ସନ ଏଟା ଷ୍ଟକ୍ ଅଛେ, ଯାହାକେ ବି ଦରକାର ଏଟା ଅର୍ଡର କରବେ। ଆଉ ଏଟା ଜଲଦି ବୁକିଂ କରୁନ୍, ଏଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଷ୍ଟକ୍ ଆଉଟ୍ ହେଇଯାଏସି। ସେଥିଲାଗି ବୋଲେ ଦେଖୁନ୍, ରେମଣ୍ଡା ଆଖର ପାଖର ଏରିଆର ବି ଯେନ୍ ମାନେ ଦେଖୁଛନ୍, ଜଲଦି ଆସିକରି ତାଙ୍କର ଦୁକାନ ଗୁଡ଼ା ନେଇଯାଉନ୍। ଆଉ ଯଦି ବି ଇ କଲେକ୍ସନ ନେବାର୍ ଲାଗି ଚାହୁଁଛନ୍, ଯଦି ଆପଣ ଆସି ନା ଆପଣ ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ ଅଲ୍ ଓଭର ଇଣ୍ଡିଆ ଯେନ୍ସି ପିନ୍ କୋଡ୍ରେ ବି ଆପଣମାନେ ଥାଇକରି ଅର୍ଡର କରବେ, ଆପଣଙ୍କର ନିକେ 4ରୁ 5 ଦିନ ଭିତରେ ପହଞ୍ଚିଯିବା। ଯଦି ଦୁରିଆ ଥିବେ ନା ତ 2ରୁ 3 ଦିନ ଭିତରେ ସବୁ ପହଞ୍ଚିଯିବା, ସ୍ପିଡ୍ ପୋଷ୍ଟ ମାଧ୍ୟମରେ ଆପଣଙ୍କର ନିକେ ପଠେଇ ଦିଆହେବା। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା କି କେନ୍ସିଟା ଦେଖି ନା ପାରଲେ ଭଲସେ, ଇତାର ପୁରା ଫଟୋ ମାଗବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନକେ ଫଟୋ ପଠାଉନ୍। ଇତିଟା ଦରକାର ବେଲେ ଆପଣଙ୍କୁ ପୁରା ଫଟୋ ବି ମିଲିଯିବା। ଆଉ ଏଥିରେ ବି ଯଦି ଆପଣ ଛୋଟ ବଡ଼ ସାଇଜ୍ କେନ୍ସିଟା ଦରକାର ବେଲେ ବି କେନ୍ସି ପ୍ରକାର ସେଟା ବି ମିଲିଯିବା, ସେଟା ବି ମିଲିଯିବା। ଆଉ ଆସିକି ତାଙ୍କର ଦୁକାନ ରେ ଏଟା ସବୁ ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଅଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ନମସ୍କାର।